ଜାନୁ ମନ୍ତ୍ରୀ କି? ଆସୁନ୍ ଆଜ୍ଞା, ଆସୁନ୍ ଆଜ୍ଞା, ଆସୁନ୍। ଆମର୍ ନୂଆ ଲେଟ୍ରିନ୍। ଆସୁନ୍ ଆଜ୍ଞା, ଆସୁନ୍ ଆଜ୍ଞା, ଆସୁନ୍। ଧୀରେ, ଧୀରେ, ଧୀରେ। କେଁ ହେଲା ଆଜ୍ଞା, କେଁ ହେଲା? କେଁ ହେଲା ଆଜ୍ଞା? କୁହ, କୁହ। ଗନ୍ଧଉଛେ ବୋ। ଆଜ୍ଞା, ନେଡ଼ି ଗୁଟେ ବି ହଗା ଆଜ୍ଞା। ଧନ୍ୟ ହେଇଯିବ ଆମର ଲେଟ୍ରିନ୍, ନେଡ଼ି ଗୁଟେ ବି ହଗା ଆଜ୍ଞା। କାଣା ବାସୁଛେ ବୋ? କାଣା ଲେଟ୍ରିନ୍ କେ ଏନ୍ତି ଆନଲ? କାଣା ବାସବା ଆଜ୍ଞା? ନେଡ଼ି ଗୁଟେ ବି ହଗା ଆଜ୍ଞା, ନେଡ଼ି ଗୁଟେ ବି ହଗା। ନେଡ଼ି, ନେଡ଼ି, ଛୋଟ। ମୁଇଁ ତୋର ପାଗଲ ଦିୱାନା। ଭିଟାନୁ ମନ୍ତ୍ରୀ କି? ଭିଟାନୁ ମନ୍ତ୍ରୀ କି? ଆଜ୍ଞା, ଭଲ୍ ଲାଗଲା ତ? ଭଲ୍ ଲାଗଲା, ଟିକେ ଶରୀର ଟିକେ ହାଲକା ଲାଗଲା। ଆଜ୍ଞା, ଭିଟାନୁ ମନ୍ତ୍ରୀ କି? ଯେ। ଚାଲନ୍ ଆଜ୍ଞା, ଚାଲନ୍। ବାବୁ। ହଁ, ଆଜ୍ଞା। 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 ଭୋଟ ମାନେ ଦେବ ତ ମୋକେ? ଆଜ୍ଞା, ଆପଣ ଆମର୍ ଲେଟ୍ରିନ୍ ନେ ହଗି କରି ବଡ଼ା ସମ୍ମାନ ରଖଲେ ଆଜ୍ଞା, କେଁ ଯେ ଭୋଟ ନି ଦେବେ? ଭୋଟ ମିଲବା ତ? ଆଜ୍ଞା, ଆମର୍ ଗାଁର ମା, ବହେନ, ଦାଦି, ଆଇ, କାକି ଯେତେ ଅଛନ୍, ଆପଣ ବି ଦେବେ ଆଜ୍ଞା। ମାସି ସବୁ। ଆଜ୍ଞା। ମୋକେ ପହଲେ ଭୋଟ ମିଲିଯିବ। ଆଜ୍ଞା, ଆଜ୍ଞା। ଆଜ୍ଞା, ଆପଣ ଚିନ୍ତା ନି କରନ୍ ଆଜ୍ଞା, ଏନ୍ତିଟା ନି ଲାଗେ, ଜାବରା ଧରି ଆନମା ଆଜ୍ଞା। ଧରି ଆନମା ଆଜ୍ଞା। ସେଥି ବି ଲୋକ୍ ମାନି ଯିବେ। ତୋ ଭୋଟ ହେଲା ବେଲେ ଆଜ୍ଞା, ଆଜ୍ଞା। ମୁଇଁ ପୁରା ଗରିବ୍ କେ ମହାଜନ, ମହାଜନ କେ ଗରିବ୍ କରିଦେମି। ଆଜ୍ଞା, ଆପଣ ଜାଣିଛନ୍ ଆଜ୍ଞା, ଆପଣ ତ ଆଜ୍ଞା 5 ଟଙ୍କିଆ ସାବୁନ ବି ଜହର ଆପଣଙ୍କର ଠକ ଲାଗେ। ଏତ୍କି ମୋର୍ କାପାସିଟି ଅଛେ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା, ହେଲା ଆଜ୍ଞା, ହେଲା। ଭିଟାନୁ ମନ୍ତ୍ରୀ କି? ଭିଟାନୁ ମନ୍ତ୍ରୀ କି? ଆସୁନ୍ ଆଜ୍ଞା, ଅଫିସ ଆସୁନ୍। ଏ ବାବୁ, ସେ AC ଟିକେ କମ୍ କର ରେ। ତ ବାବୁ। ଆଜ୍ଞା। ଘର୍ କେନ୍ତା ଏନ୍ତେ ହେଲା ବୋ ତୁମର୍? ଆଜ୍ଞା, 1999 ନା ବାତ୍ୟା ନି ଏନ୍ତେ ହେଇଗଲା ଆଜ୍ଞା। ଆଚ୍ଛା, ଠିକ୍ ଅଛେ, ମୁଇଁ ବନେଇଦେମି ହେଲା। ଆଜ୍ଞା। ଦେଖୁଛେଁ। ଆଜ୍ଞା, ଆଜ୍ଞା, ଲେଖିକରି ବନାସ କି ସିମେଣ୍ଟ? ସିମେଣ୍ଟ ପେନ୍ ପଛେ ଆସବା ବୋ, ଲେଖୁଛେଁ, ଘର୍ ନମ୍ବର କହ। ଆଜ୍ଞା, 7600। 7600। ଆଜ୍ଞା। ହେଲା, ମୁଇଁ ବନାମି। ଆଜ୍ଞା, ଆପଣ ଆମର୍ ଲେଟ୍ରିନ୍ ଥି ହଗି କରି ବଡ଼ ଭାରି ଇ କରିଛନ୍ ଆଜ୍ଞା, ଆପଣ ଆମେ ଏମିତି ଅବିଶ୍ୱାସ ଭାବୁଁ ଆଜ୍ଞା। ଚିନ୍ତା ନି କରବୁ ଗୋ। ଆଜ୍ଞା, ଆସୁନ୍ ଆଜ୍ଞା, ବସୁନ୍, ବସୁନ୍। ବାବୁ, ଆଜ୍ଞା। ସେ ତଲିପଡ଼ାର ଭୋଟ ନି ଦୁ ବୋଲଛ ଯେ। କିଏ କହେଲା ଆଜ୍ଞା? ତଲିପଡ଼ା ସଭେ ଦେବେ ଆଜ୍ଞା, ମା, ବହେନ, ବହୁ, ବୁଆ ସବୁ ଦେବେ ଆଜ୍ଞା। କିଏ କହେଲା? ମୁଇଁ ତ ଶୁନିଛେଁ ଗୋ। ଆଜ୍ଞା, ମୁଇଁ ସେ ଚୁଏଟୁକେ ଫୋନ ଲଗାଉଛେଁ ଆଜ୍ଞା। ହଁ, ହ୍ୟାଲୋ। ହଁ, ଚୁଏଟୁ। ମୁଇଁ ଭିକ୍ୟା କହୁଥିଲି, ଭିକ୍ୟା। ହଁ। ତମର ପରା ଲୋକ୍ ଭୋଟ ନି ଦିଅ କେଁ ହୋ? ହଁ, ହଁ, ହଁ। ଆଜ୍ଞା, ଦୁଇଟା ଡାଙ୍ଗରି ଟୁକେଲ୍ ନି ବୋଲଛେ, ଆଜ୍ଞା, ନି ସଭେ ଦେବେ। ଡାଙ୍ଗରି ଟୁକେଲ୍? ଆଜ୍ଞା। ତାକର ବୟସ କେତେ ହେଇଛେ ଗୋ? ଆଜ୍ଞା, 12.5। ଭୋଟ ନି ଆସେ। ଆଜ୍ଞା, ସେଟା ତ ନି ଦିଅ ବୋଲଛେ ଆଜ୍ଞା, ଦୁଇଟା ଖାଲି ନି ଦିଅ। ବୁଝିଲେ କି ନାଇଁ? 12.5ର ଭୋଟ ନି ଆସେ। ଆଜ୍ଞା। ଇ ବର୍ଷ ଆମ ଭୋଟ ପଲି କେନ ହେବା ଗୋ? ଆଜ୍ଞା, ଭାସମୁଡ଼ି ଆଜ୍ଞା, ଭାସମୁଡ଼ି। ଭାସମୁଡ଼ି? ଆଜ୍ଞା। ଭଲ ରାସ୍ତା ଅଛି ଗାଡ଼ି ଯିବା ଲାଗି? ଆଜ୍ଞା, ଯିବା ଆଜ୍ଞା, ଯିବା। ଆପଣ କେତେ ଚକିଆରେ ଯିବେ ଆଜ୍ଞା? ଦୁଇ ଚକିଆ ନେ ଯିମୁ ଗୋ। ଦୁଇ ଚକିଆ ନେ ଯିବେ? ହଁ, ଦୁଇ ଚକିଆ ନି ହେଲେ ଚାରି ଚକିଆ ଯିମୁ। ଆଜ୍ଞା, ଚାରି ଚକିଆ ନେ କେନ୍ତା କରି ଯିବେ ଆଜ୍ଞା? ଆପଣଙ୍କର ଡ୍ରାଇଭିଂ ଲାଇସେନ୍ସ କେତେ ଚକିଆଟା ଅଛି ଆଜ୍ଞା? ଦୁଇ ଚକିଆ। ଆଉ ଦୁଇ ଚକିଆ ବେଲେ କାରରେ ଯିମା ଆଜ୍ଞା, ଦୁଇଟା ଚକା ହିଟା ଯାମା। ଦୁଇ ଚକିଆ ଡ୍ରାଇଭିଂ ଲାଇସେନ୍ସ, ଦୁଇ ଚକିଆ ଯିମା ଆଜ୍ଞା, ପୁଲିସ ଧରବା, ଚାରି ଚକିଆ ଥି ଗଲେ। କାହିଁ ପୁଲିସ ଧରବା ଗୋ? ଆଜ୍ଞା, ଦୁଇ ଚକିଆଟା ଅଛି, ଚାରି ଚକିଆ ଥି ଗଲେ ପୁଲିସ ଧରବା, ଦୁଇ ଚକିଆ ଯିମୁ ନି ଧରେ ନା। ଦୁଇଟା। ଓଏ ଗୋ, ମୁଇଁ ମନ୍ତ୍ରୀ ଅଛେଁ। ଆଜ୍ଞା। ପୁଲିସ କେନ ଧରବା ଗୋ? ଆଜ୍ଞା, ରୁଲ୍ ଆଜ୍ଞା, ରୁଲ୍ ଆଜ୍ଞା। ଗଭର୍ନମେଣ୍ଟର ରୁଲ୍ ଅଛି ଆଜ୍ଞା। ଗଭର୍ନମେଣ୍ଟର ସୁନା ଅଛି ଗୋ। ମନ୍ତ୍ରୀ ଅର୍ଡର ନେ ପୁଲିସ ବି ଘୁଚବା। ଆଜ୍ଞା, ଭୁଲ୍ ହେଇଗଲା ଆଜ୍ଞା, ତାହେଲେ ଆମର ଭୁଲ୍ ହେଇଗଲା ଆଜ୍ଞା। ଭୁଲ୍ ହେଇଗଲା। ଆମର ଘରେ କାମ ଅଛି। ହଁ, ଯା ବୋ, ଯା। ଠିକ୍ ଆଜ୍ଞା, ଯାଉଛେଁ ଆଜ୍ଞା। ଫୋନ ନମ୍ବର କହ ତ। ଆଜ୍ଞା, 76555। ହଁ। ଆଜ୍ଞା, 935170। ଫୋନ କଲେ ଆସବୁ। ଆଜ୍ଞା, ମୁଇଁ ଯାଉଛେଁ ଆଜ୍ଞା, ମୁଇଁ ଯାଉଛେଁ, କାମ ଅଛି ଆଜ୍ଞା। ଆମର ଗାଁରେ ସବୁ ଭଲ୍ ନାଇଁ ଆଜ୍ଞା, ହେଲେ ଆଉ ଗୋଟେ ପୁରା ପ୍ରୋବ୍ଲେମ୍ ଅଛି ହେଲା। ଧାନ ଟିକେ ଭତ୍ତା ଆଣିବା ଶୁନେ ଗୁଲ୍ ଝଗଡ଼ା ଲାଗୁଥିଲେ। ଆଜ୍ଞା। କେତେ ବର୍ଷ ହେଇଛେ ଗୋ? 25 ବର୍ଷ ହେଇଛେ ଆଜ୍ଞା। 25 ବର୍ଷ? ହୁଁ। ରହ ତ, ମୁଇଁ କରିଦେମି ହେଲା। କେଁ କେଁ ନାଁ ମାନେ କହ ତ? ଉର୍ମିଲା, ଗୋଟେ ଗିର୍ମିଲା। ହଁ, ହଁ, କରୁଛେଁ ରହ। ଆଜ୍ଞା, ଆର୍ ଗୋଟେ ପ୍ରୋବ୍ଲେମ୍ ଅଛି ହେଲା। କହ। ଆମର ମୁଦହା ମାନେ ଲାଗି ଯଦି ବାଟି ବାଟି ମଦ ଭାଟି ଗୋଟେ ଖୋଲତା, ହଁ। ତାହେଲେ ମୁଦହା ଲାଗି ଭଲ୍ ହେତା। କେନ୍ ଲାଗିଲେ ଆମେ ଆମେ ଯେତେବେଲେ ଇଚ୍ଛା କରମୁ ସେତେବେଲେ ମଦ ପିଇ ପାରମୁ ଆଜ୍ଞା। ହଁ, ମୁଇଁ କରିଦଉଛେଁ ରହ। ହଁ, ହ୍ୟାଲୋ ଆଜ୍ଞା, ପଣ୍ଡା ଆଜ୍ଞା। ଆମର୍ ଇ ପଡ଼ାପାଲିର୍ ଦୁଇଟା ଟୁକେଲ୍ ଆରୁ ମଦଭାଟି ଟିକେ ଖୁଲନ୍। ଟୁକେଲ୍‌କେ ଭତ୍ତା ମିଲବାର୍ ଅଛେ। 15 ଦିନିଆ ଭତ୍ତା। ହଁ, ହଁ, ଠିକ୍ କରବେ ତ? ହଁ, ହଁ। ତ ବାବୁ। ଆଜ୍ଞା। ତୁମର୍ ଗାଁର୍ ଭୋଟ ମୁଖେ ସବୁ ଆସବା ତ? ସବୁ ଦେବେ ଆଜ୍ଞା ଆମର୍ ଗାଁ। ହଁ। ତ? ଆଜ୍ଞା। ହଁ, ଠିକ୍ ଅଛେ। ଠିକ୍ ଅଛେ, ମୁଇଁ ଯାଉଛେଁ ଆଜ୍ଞା। ଯାଉଛୁ? ହଏ। ତୋର୍ ଫୋନ୍ ନମ୍ବର କହ ବୋ। 1435। 1435। 006। ତ ବାବୁ। ଆଜ୍ଞା। ମୁଇଁ ଅଫିସ୍ ନେ ରହୁଛେଁ ହେଲା। ଠିକ୍ ଅଛେ। ଫୋନ୍ କଲେ ତୁମେ ମାନେ ଆସବ। ଆଜ୍ଞା। ହଏ। ଠିକ୍ ଅଛେ, ମୁଇଁ ଯାଉଛେଁ ତାହେଲେ। ହଁ।